ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ହେଇକି ଥିବେ। ଆମେ ବି ସମସ୍ତେ ବହୁତ ଭଲ୍ ଅଛୁଁ। ମୁଇଁ ଇନୁ କରିଦଉଛେ ଆମର୍ ମୁହଁକେ ବନ୍ଦ, ଆର୍ ଆପଣମାନେ ଭିଡିଓକେ ଦେଖୁନ୍। ଯଦି ଭିଡିଓଟା ଆପଣମାନଙ୍କୁ ଭଲ୍ ଲାଗବା, ଗୁଟେ ଲାଇକ୍, ଗୁଟେ ସେୟାର, ଗୁଟେ କମେଣ୍ଟ, ଗୁଟେ ସବସ୍କ୍ରାଇବ୍ କରିଦେବେ। ପ୍ୟାରା ସେ ଗୁଟେ କମେଣ୍ଟ କରି କରି ଜଣାବେ, ଯେନ୍ଟା କି ମତେ ଶୁଣିକରି ବହୁତଟେ ଭଲ୍ ଲାଗବା। ଆର୍ ଏନ୍ତା କମେଣ୍ଟ ନାଇଁ କରବେ ଯେନ୍ଟା କି ଲୋକର୍ ମନକେ ଖରାପ ଲାଗୁଥିବା। ଯଦି ଲୋକର୍ ମନ୍ ଖରାପ ହେବା ବେଲେ ସେଥିର୍ ଅସର କିଛି ନିଜର୍ ଉପରେ ବି ପଡ଼ବା। ତ ସେଥିର୍ଲାଗି କେବେ ବି କାହାକେ ମନ୍ ଦୁଖଲା ବାଗି କଥା ନାଇଁ କହେବେ। ବହୁତ ସୁନ୍ଦର ସୁନ୍ଦର କଥା କହେବେ, ବହୁତ ସୁନ୍ଦର ସୁନ୍ଦର ବିଚାର ରଖବେ ବେଲେ କିନି ନିଜର୍ ଆଖର୍ ପାଖର୍ ଲୋକର୍ ସାଙ୍ଗେ ଖୁସ୍ ରହେବେ ବେଲେ କିନି ସବୁ କିଛି ଭଲ୍ ଲାଗବା, ଆର୍ ନାଇଁ ହେଲେ କିନି ନିଜର୍ ମନ୍କେ କଷ୍ଟ ହେବା। ତ କଷ୍ଟ ହେଲା ବାଗି କାମ୍ କାଏଁ ଯେ କରବାର୍ ଅଛେ, ହେ କିନି? ତ ସବୁବେଲେ ଖୁସ୍ ରହ, ମସ୍ତ ରହ, ଲାଇଫ୍ ଏନ୍ଜୟ କରନ୍। ତ ପହେଲା ମୁଇଁ ଗାଧି ବୁଡ଼ି କରି ଆସିନି, ଲିପଷ୍ଟିକ୍ ପାଉଡର ଲଗେଇ ପକାନି, ତାପରେ ବଡି ଲୋସନ୍ ଟିକେ ଲଗଉଛେଁ। ଆରୁ ଖାଲି ହାତେ ହାତେ ଲଗଉଛେଁ, କେନ୍ ଆଡ଼େ ନାଇଁ ଲଗାବା। ଦେଖ, ମୋର୍ ହାତ୍ ଗୁରା ଦିଶୁଛି କି ମୋର୍ ମୁହଁ ଗୁରା ଦିଶୁଛି? ଫିଲ୍ଟର ଲଗେଇ କରି ମୁଇଁ ନିଜକେ ନିଜ୍ ଦିବ୍ୟ ସୁନ୍ଦରୀ ଭାବି ପକଉଛେଁ, କହନି ନା। ତ ବହୁତ ଥଣ୍ଡା ଲାଗୁଛେ। ଆର୍ ତ ଚାଲନ୍ ଫିର୍ ଚାହା ବନାମା। चाय पिला दो अदरक वाली, ठंडी लग रही है। ତ ଚାଲନ୍ ଫିର୍ ଚାହା ବନାମା। ତ ଯେବେ ବି କିନି ମୁଇଁ ରନ୍ଧା ଘରକେ ଆଏସି, ପହେଲା କିନି ମୁଇଁ ପୁଛାପୁଛି କରସି। ରାତି ପୁଛିଥିଲେ ବି ପୁଛସି, ଦିନେ ପୁଛିଥିଲେ ବି ପୁଛସି, ଯେତେବେଲେ ବି ମୁଇଁ ପୁଛାପୁଛି ନାଇଁ କଲେ ମତେ ଭଲ୍ ନାଇଁ ଲାଗେ। ତ ହେଥିର୍ ଲାଗି ପହେଲା କିନି ମୁଇଁ କପଡ଼ା ଗୁନ୍ଧା ଗୁଟେ ଥି ପହେଲା ପୁଛି ଦେସି, ତାପରେ ଯାଇକରି ମୁଇଁ ଯାହା ବି କାମ୍ ହେସି ମୁଇଁ କରସି। ତ ପହେଲା କାଣା କଲି, ସବୁ ଗ୍ୟାସ୍କେ ଆରୁ ଇଟା ମାନକେ ସବୁଆଡ଼େ ମୁଇଁ ପୁଛି ଦେଲି। ପୁଛି ସାରଲା ପରେ କିନି ଚାହା ଟିକେ ବନାମି। ଆର୍ ଭାବୁଛେଁ ଚକେଲ୍ ପିଠା ବନାମି କି ଭୁଜା ଭାଜ୍ମି। ଚକେଲ୍ ପିଠା ବନାମି ବେଲେ ବି ହେବା। ଆରୁ ସକାଲୁ ଆଜ୍ ଉଠଲି ଦେଖ, ହେଁ, ତାପରେ ଘରର୍ କାମ୍ କବାର୍ କଲି। ଘରର୍ କାମ୍ କବାର୍ କରି ସାରଲା ପରେ କିନି ନନୀ ଆଜ୍ ଫେର୍ ବରି ବନାଲେ, ତ ପିଠଉ ଟିକେ ଗୁଲି ଦିଅ ବେଲେ, ତ ସେଟା ଟିକେ ଗୁଲି ଦେନି। ଆରୁ ତାପରେ ସେମାନେ କିନି ସେଟା ଘାଟୁଛନ୍ ବୋଲେ ତ ବେଲେ ବହୁତ ଟାଇମ୍ ତକ୍ ହି ସିଝାବାକେ ପଡ଼ସି। ଚାଉଲରଟା କିନି ଜଲ୍ଦି ନାଇଁ ସିଝେ, ହେଥିର୍ ଲାଗି। ତାପରେ ସେଟା ଘାଟୁଛନ୍, ଆଜ୍ ଟିକେ ପାଏନ୍ ହେଇଥିଲା, ସେମାନେ ଘାଟୁଛନ୍ ବେଲକେ କିନି ମୁଇଁ ଗାଧା ବୁଡ଼ା କନି, ତାପରେ ଗନି ସେନ ଘାଟି ଦେଲି। ଘାଟି ଦେଲି, ତାପରେ କିନି ନନୀ ଗାଧି ଗଲେ। ନନୀ ଗାଧି ଗଲାକେ ମୁଇଁ ଚାହା ବନେଇ ଆସ୍ନି, ଇଟା ଥଣ୍ଡା ହଉଥାଉ ଆରୁ ପଛେ ବନାମା ବେନି। ତାପରେ ଇନ ଆସ୍ନି କେ କିନି ମୁଇଁ ଚକେଲ୍ ପିଠା ଯଦି ବନାମି ଲେଟ୍ ହେଇଯିବା, ଭୁଜା ଟିକେ ଭାଜ୍ମି ବେଲେ ବି କେନ୍ତା କର୍ମି, କାଣା କର୍ମି, କି ମିକ୍ସଚର୍ ସାଙ୍ଗେ ଚାହା ପିଇଦେମା, ବିସ୍କୁଟ୍ ମିକ୍ସଚର୍ ସାଙ୍ଗେ, ଏନ୍ତା ଭାବୁଥିଲି। ତାପରେ ଯେତେବେଲେ କିନି ଡବା ପତର୍କେ ମୁଇଁ ଇନ ଏଖା ରଖ୍ସି ଏବେ ବଲ ତ, ଆର୍ ଭିତରରେ ନାଇଁ ରଖବାର୍ ନା। ତ ସେ ଡବା ପତର୍କେ ଟିକେ ସାଇଡ୍ କରିଦେନି, ଆରୁ ସେଟାକେ ଉଜା ବନ୍ଧା କରିଦେନି। ତାପରେ ଖୁରିଗିନା ମନକେ କିନି ଡାଲାରେ ରଖିଦେଲି। ଆରୁ ଯେତେ ବି ଖୁରିଗିନା ଆମ ଘରେ ବାହାରୁଛୁ, ଆମ ଘରେ ହେତ୍କି ଲୋକ୍ ନାଇଁ ନା, ଯେତେ ଆମେ ବାହାରୁଛୁ ଯେ କଥା କହିଲେ କଥା କଲିଆ ଜିନିଷ କିନି, ଏତ୍କି ଗୁରା ଖୁରିଗିନା ନାଇଁ। ଆମର୍ ଘରେ ମାତ୍ର ତିନିଟା ଲୋକ୍ ଅଛୁଁ, ତିନିଟା ଲୋକ୍କେ ତିନିଟା ଥାଲି, ତିନିଟା ଗିନା, ତିନିଟା ତାସ୍ନି, ତିନିଟା ଗ୍ଲାସ୍ ହେଲେ ହେଇଯାଉଛେ, ନାହେଲେ ଏତେ ଖୁରିଗିନା ୟୁଜ୍ କରୁଛୁଁ ଯେ କାଣା କହେମି। ଆରୁ ଗଞ୍ଜ ତ ଯେତେଟା ବାହାରୁଛୁଁ ଯେ ସେଟା ହିସାବ୍ ବାହାରେ। ଗୁଟେ ଟାଇମ୍ ଥିଲା ଆମର୍ ପାଖେ କିନି ସବୁ ଜିନିଷ୍ ନାଇଁ ଥିଲା, ଲେକିନ୍ କିଛି କିଛି ଜିନିଷ୍ କିନି ଯଦି ଆମେ କିଣି କିଣି କରି ରଖିଥିମୁନି, ଆମର୍ ଲାଗି ହିଁ ଭଲ୍ ଥିସି, ଜାନିଛ। ଆମେ କିଛି ବି ଜିନିଷ୍ ଯଦି ଆମେ ଘିନୁଛୁନି ବେଲେ ଗୁଟେ ମାନେ ଆମର୍ ଘର୍ ହିଁ ଭର୍ତ୍ତି ହେସି, ଜାନିଛ। ଆର୍ ଆମର୍ ପାଖେ କିନି କିଛି ବି ନାଇଁ ଥିଲା, ଜାନିଛ, ସେତେବେଲକେ କିନି ଏନ୍ତା ମାନେ ଲୋକ୍ କିନି ଏବେ ମତେ ବହୁତ୍ କଥା କହେସନ୍ ବଲେ ତ, ଯେତେ ବି ଦେବ୍ କମାସି, ସବୁ ପଏସା ତାର୍ ମେହେଜି ଖାଏସି, ଆର୍ ତାର୍ ମେହେଜି ଏଖା ନେଇକେ ତାର୍ ଦେହ ଥି ଖର୍ଚ୍ଚା କରସି। ଲେକିନ୍ ଭଗବାନ୍ ଜାନିଛେ ସେ କଥା ସତ୍ କେତେ ଦୂର୍ ଆର୍ ମିଛ୍ କେତେ ଦୂର୍। ଆର୍ ମୁଇଁ ସବୁ ଜିନିଷ୍ ୟୁଟ୍ୟୁବ୍ରେ ସେୟାର୍ କରସି, ଲେକିନ୍ ନାଇଁ କେଁ ଲୋକ୍ କିନି ଭାବସନ୍ ଯେ କିନି ମୁଇଁ ଖାଲି ଦେବ୍ର ପଏସା ଉଡ଼ାସି, ଭିଡିଓ ବନେଇ ବନେଇ ସାରସି, ଲେକିନ୍ ଭିଡିଓ ବନେଇ କରି ମୁଇଁ କମାସି, ସେ ଜିନିଷ୍ଟା କେନ୍ ବି ନାଇଁ ବୁଝନ୍। ଗୁଟେ ଟାଇମ୍ ଥିଲା ଯେ କିନି ଆମର୍ ଘର୍ କିନି ଏତେ ଖରାପ୍ ଦିଶୁଥିଲା ଯେ ମଣିଷ୍ ରହବାକେ ଇଚ୍ଛା ବି ନାଇଁ କରେ। ସେ ଘର୍କେ ଏନ୍ତା କରି ମୁଇଁ ସଜେଇଛେଁ ଯେ କିନି ଟିକେ ମାନେ ମଣିଷ୍ ରହବାର୍ ଲାୟକ୍ ଦିଶୁଛେ। ଗୁଟେ ଟାଇମ୍ ଥିଲା ଯେ କିନି ଆମେ ଗୁଟେ ଟାଇମ୍ର ଖାଏବାକେ ବି କମ୍ପ୍ଲିଟ୍ ନାଇଁ ପାଉଥିଲୁ, ଲେକିନ୍ ଆଏଜ୍ କିନି ଘରେ ବସିକରି ଦୁଇ ମୁଠା ଖାଇ ପାରୁଛୁଁ, କିଛିଟା ଜିନିଷ୍ ଘିନି ପାରୁଛୁଁ, କିଛିଟା ଜିନିଷ୍ କରି ପାରୁଛୁଁ। ଗୁଟେ ଟାଇମ୍ ଥିଲା ଯେ କିନି ଲୋକର୍ ଦେଖିନିଆ ହଉଥିଲୁ, ଟଙ୍କା ଦୁଇଟା ଲାଗି ତରସି ଯାଉଥିଲୁ, ବହୁତ୍ କଷ୍ଟ ଥି ନେଇକେଁ ମୁଇଁ ଦେବ୍ ସାଙ୍ଗେ ରହିଛେଁ। ସେ ଟାଇମ୍ରେ ମୁଇଁ ଯଦି ହେତେ ଖରାପ୍ ହେଇଥିତି ନି, ସେ ଟାଇମ୍ରେ ହିଁ ଦେବ୍କେ ଛାଡ଼ି କରି ପଲେଇ ଯାଇଥିତି ଯେ ମୁଇଁ କାଏଁ ଯେ ରହିଥିତି। ଗୁଟେ ମା, ମାନେ ଗରିବ୍, ଏତେ ଗରିବ୍ ଯେନ୍ ଲୋକ୍ କି ନିଜର୍ ମେହେଜିକେ ଗୁଟେ 10 ଟଙ୍କିଆ ଲିପଷ୍ଟିକ୍ଟେ ଘିନି ଦେଇ ନାଇଁ ପାରବା, 10 ଟଙ୍କିଆ କ୍ରିମ୍ଟେ ଘିନି ଦେଇ ନାଇଁ ପାରବା, ସେ ଲୋକ ସାଙ୍ଗେ ମୁଇଁ କାଏଁ ଯେ ରହେତି ବୋଲିକରି ଜାନିଛ। କାରଣ ମୁଇଁ ମହାଜନ୍ ଘରୁ ଆସିଥିଲି, ମୋର୍ ବାପା ଗରିବ୍ ଲୋକ୍ ନାଇଁ ସେ, ଫେର୍ ବି ମୁଇଁ ସେ ଲୋକର୍ ସାଙ୍ଗେ ରହିନି। ମୁଇଁ ଇଟା ନାଇଁ କହେବାର୍ ଯେ ସେ ସେନ୍ତା ଥିଲେ। ସେଦିନ ଥିଲା ଯେ କେନ୍ତା ଥିଲୁଁ, ଆଜିକା ଦିନ ଅଛି ଯେ କେନ୍ତା ଅଛୁଁ। ଭଲ୍ ଟିକେ ପିନ୍ଧି ପାରୁଛୁଁ, ଦୁଇ ମୁଠା ଭଲ୍ସେ ଖାଇ ପାରୁଛୁଁ, ଭଲ୍ ଟିକେ ରହି ପାରୁଛୁଁ। ଇ ଜିନିଷ୍ଟା ମୁଇଁ କହୁଛେଁ ବଲ ତ, ନିଚା ନାଇଁ ଦେଖାବା ଇ ଜିନିଷ୍ଟାକେ। ଫେର୍ ନିଚା ଦେଖାଲା ବାଗି ନାଇଁ କହେବ, ଇଟା ମୁଇଁ ଭଲ୍ ୱେରେ ହିଁ କହୁଛେଁ। ମାନେ ଗୁଟେ ଲୋକର୍ ପାଖେ କିଛି ନାଇଁ ଥିଲା ବେଲ୍କେ ଯଦି ମୁଇଁ ସେ ଲୋକର୍ ସାଥ୍ ଦେଇଥିନି, ତ ଆଏଜ୍ ଯେତେବେଲେ ଅଛେ ସେତେବେଲ୍କେ କାଏଁ ଯେ ମୁଇଁ ସେ ଲୋକର୍ ସାଥ୍ ନାଇଁ ଦେତି, ସେ ଲୋକର୍ ସାଙ୍ଗେ ନାଇଁ ଥିତି? ତ ହେ ଜିନିଷ୍ଟା କହୁଛେଁ। ବାକି ଲୋକର୍ ତ କାମ୍ ଏ କହେବାର୍, ଲେକିନ୍ ସେ ଭଗବାନ୍ ଉପରେ ବସିଛେ, ଉଦୁଛେ, ବୁଡୁଛେ, ଦେଖୁଛେ ଯେ ଆମେ କାଣା କରୁଛୁଁ, କାଣା ସତ୍ ଏ, କାଣା ମିଛ୍ ଏ, ମୁଇଁ କେତେ କମଉଛେଁ, ନାଇଁ କମଉଛେଁ, ମୁଇଁ କାଣା ଦଉଛେଁ, ନାଇଁ ଦଉଛେଁ। ମୁଇଁ ସବୁଟା ଭଲ୍ ବନି ପାରଲି, ଭଲ୍ ବହ ବନି ପାରଲି, ଭଲ୍ ମା ବନି ପାରଲି, ଭଲ୍ ଝି ନାଇଁ ବି ବନଲି, ବାକି ଭଲ୍ ବନିଥିଲି, ହେଁ। ତ କାଣା ମୁଇଁ ଭଲ୍ ମେହେଜି ନାଇଁ ବନି ପାରଲି? ଗୁଟେ ମନୁଷ୍ୟର ମେହେଜି ନାଇଁ ବନି ପାରଲି କାଁ କହ? ମୁଇଁ କାଣା ଆର୍ କହେମି? ତ ଇନ ଚାହା ଟିକେ ବାପାକେ ଦେଲି, ଆରୁ ବରି ଦୁରା ଦେଲି ବଲ ତ, ଯେନ୍ଟା ବନେଇଥିଲି ଏଟା ବରି ଦୁରା ଦେଲି। ତାପରେ ମୁଇଁ ଭୁଜା ଦୁରା ଭାଜୁଛେଁ। କାଏଁ କର୍ମା କହ, କିସ୍ମତର କଥା ଏ। ସାୟଦ୍ କିନି ଭଗବାନ୍ କିନି ମତେ ଯେତେବେଲୁ ମୋର୍ ମାର୍ ପେଟ୍ ଭିତରୁ ହିଁ ଲେଖିଦେଇଛେ ଯେ ତୁଇ ଖାଲି କଥା ଶୁନବାର୍ ଲାଗି ଜନମ୍ ହେବୁ ବୋଲିକରି। ତ ହେଇଟା ହିଁ ମୁଇଁ ଭାବସିଁ। ତ ଛାଡ଼ନ୍ ସେ ସବୁ କଥା, ବାକି ଇଟା ସତ୍ ଏ ଯେ କିନି, ଆଗେ ଯାହା ବି ମୁଇଁ ଉଡ଼ଉଥିନି, ବୁଡ଼ଉଥିନି, ଖର୍ଚ୍ଚା କରୁଥିନି, ମେହେଜି ଯେତେ ଖର୍ଚ୍ଚା କରସି କିନି, ମୁନୁଷ୍ ପାସ୍କେ ହେତ୍କି ଧନ୍ ଆଏସି, ଜାନିଛ। ମୁଇଁ ଆଗ ଦେବ୍ର ପକେଟ୍ରୁ କିନି ଯେତେ ପଇସା କାଢ଼ି କାଢ଼ି ଖର୍ଚ୍ଚା କରୁଥିନି କିନି, ଦେବ୍ ପାଖେ ହେତେ ପଇସା ହଉଥିଲା। ବିଶ୍ୱାସ କରନ୍, ଇ ଜିନିଷ୍ଟା ମୁଇଁ ନିଜେ ଅନୁଭବ କରିଛେଁ। ସେ ଜିନିଷ୍ଟା ମୁଇଁ ଆପଣମାନଙ୍କର ସଙ୍ଗେ ସେୟାର କରୁଛେଁ, ନାଇଁ ହେଲେ ମୁଇଁ ନାଇଁ ସେୟାର କରତି। ମୁଇଁ କିନି ଇଚ୍ଛା କରମି ବେଲେ ନି କେଁ, ବର୍ଷକେ 12ଟା ଡ୍ରେସ୍ କପଡ଼ା ମିଶିକରି 12-13 ଖଣ୍ଡ ମୁଇଁ ଇ କରି ପକଉଥିନି, ଜାନୁଛ, ଘିନି ପକଉଥିଲି। ମାନେ ଚୁଡ଼ି, ମାଲି ଏନ୍ତା ସବୁ ସବୁ ଘିନି ପକଉଥିନି। ମାନେ ଇଚ୍ଛା କରମି ବେଲେ 500, 1000 କିନି ହେନ୍ତା ଉଡ଼େଇ ଦଉଥିଲି। ସେତେବେଲେ ଦେବ୍ ପାଖେ କିନି ଏଭେଲେବୁଲ୍ ପଇସା ରହୁଥିଲା, ଲେକିନ୍ ଏବେ ସେ ପଇସା ନାଇଁ ରହୁଛି, କାରଣ କିନି ମେହେଜି ଖର୍ଚ୍ଚା ନାଇଁ କରବା ତାକର୍ ପକେଟ୍ରୁ। ଯେତେବେଲେ ମୁଇଁ ଭଲ୍ ପିନ୍ଧସିଁ କି ଭଲ୍ ଘିନ୍ସିଁ କି କାଣା ବି ଜିନିଷ୍ ଗୁଟେ କରସିଁ କିନି, ସେତେବେଲ୍କେ କିନି ଲୋକମାନଙ୍କର ଆଁଖ୍ ବଡ଼ା ଫୁଟି ଯାଏସି। କାଁ କର୍ମି କହ? ସେ ଲୋକମାନେ ଭାବସନ୍ ଯେ କିନି ତାର୍ ମୁନୁଷ୍ ହିଁ ଲୁଟୁଛେ ବୋଲିକରି, ଲେକିନ୍ ସେ ଉପର୍ ବାଲା ଜାନିଛେ ଯେ ମୁଇଁ ଲୁଟୁଛେଁ କି କାଣା କରୁଛେଁ ଯେ। ତ ବସ୍, ସେଟା ଥିଲା କଥା। ଆରୁ କେନ୍ତା ଘରକେ କେନ୍ତା ବନେଇଛେଁ ମୁଇଁ। ଆରୁ ଫେର୍ ଆମର୍ ଘରେ କିନି ସେତେବେଲେ ଗୁଟେ ଢାକି ହେବାର୍ ଲାଗି କମ୍ବଲଟେ ନାଇଁ ଥିଲା କି ଶୁଇବାର୍ ଲାଗି ଖଟ୍ଟେ ନାଇଁ ଥିଲା। ଚାଲ, ସେ ସବୁ ଜିନିଷ୍ ତ ଛାଡ଼, ବିଛାବାର୍ ଲାଗି କିନି କଥଲିଟେ ନାଇଁ ଥିଲା, ଜାନିଛ। ହେତେ ଗରିବ୍ ଥିଲୁଁ। ହେତେ ଗରିବ୍ରୁ ଆଏଜକା ଡେଟ୍ରେ ଆମର୍ ପାଖେ କାଣା ନାଇଁ ଏ? ବସ୍, ଗୁଟେ ଜିନିଷ୍ର ଅଭାବ୍ ଅଛେ, ଯେନ୍ଟା କି ନିକେ ଭଲ୍ ଘର୍ଟେ, ଯେନ୍ଟା କି ଲୋକମାନେ ଯେନ୍ତା ନାଇଁ ରହେସନ୍, ହେନ୍ତା ଭଲ୍ ଘର୍ଟେ, ସିରମେଟ୍ ଘର୍ଟେ, ଯେନ୍ଟା କି ଲୋକ୍ ଦେଖଲେ ଭାବବେ ଯେ ନାଇଁ, ଇ ଘରେ ଟିକେ ଅଛେ ବୋଲିକରି, ହେନ୍ତା ମାନେ VIP ଘର୍ଟେ ନାଇଁ ନା, ବାକି ଭଲ୍ ଘର୍ଟେ ଅଛେ। ଗୁଟେ ଟାଇମ୍ ଥିଲା ଆମର୍ ଛତ୍ ଉପରୁ ପାଏନ୍ ଗଲୁଥିଲା, ଆଜିକା ଡେଟ୍ରେ ହେଟା ବି ନାଇଁ ହେବାର୍। ସୋ ଫ୍ରେଣ୍ଡସ୍, ମୁଇଁ କିନି ଆମର୍ ବାଡ଼ିର୍ ଗୁଲାପ୍ ଫୁଲ୍ ଦେଖୁଛେଁ, ଆମର୍ ବାଏର୍ର ଗଛର୍ ଗୁଲାପ୍ ଫୁଲ୍ ସେଟା, ଆମର୍ ବାଏର୍ର ନାଇଁ ସେ। ଦେଖ, କେତେ ଭଲ୍ ହେଇଛେ। ସେତେ କିରା ଗୁଟେ ବି ଅଛେ ରେ। ଗୁଲାପ୍ ଫୁଲ୍କେ କିନି ରୋଜ୍ ୱାଟର୍ ବନାବାର୍ କଥା। ମୁଇଁ ଟ୍ରାଏ ତ କରିଛେଁ ବହୁତ ଥର, ଲେକିନ୍ କାମ୍ ନାଇଁ ଦେଲା, ମାନେ ବନଲା ନାଇଁ, ହେଇଟା କଥା ଏ। ବାକି ବହୁତ ଭଲ୍ ବାସ୍ନା ଦେସି, ଯେନ୍ଟା ରଚେ ବୁନ୍ଦେ ଅଧେ ଯେନ୍ଟା ବାହାରିସି ବଲ ତ। ଆର୍ ଧନିଆ ପତର୍ ବି ଆମର୍ କିନି ଏଇଟା ପତର୍ ପିକାଲା ନା, ବହୁତ ଭଲ୍ ହେଇଛେ, ଦେଖଉଛେଁ। ଆର୍ ଏବେ କିନି ମୁଇଁ ମାଏଟ୍ ଟିକେ କୁଡ଼ମି, ଏବେ ହେ ବାରି କୁଡ଼ମି, ଘର୍ କାଥି ଲିପବାର୍ ଲାଗି ବଲ ତ। ମେସେଜ୍ କଲେ। ଦେଖ କେତେ ଭଲ୍ ହେଇଛେ। ତେବେ କୁକୁରା ମାନେ ଯେନ୍ତା କରୁଛନ୍ ଯେ ନାଇଁ କହନା। ଯେତେ ଢାକଲେ କିନି ସେତେ ଆର୍ ଘାଏ ଘାଏ ଆର୍ ଘାଏ କୁଡ଼ତେଲ୍ ଦଉଛନ୍, ନା କୁଡ଼ି ପକଉଛନ୍। କୁକୁରା ଦୁଇ ପଟ କାଲି ଆମର ଆୟୁ ଆନିଛେ, ଆମର ଅଂଶିକାକେ ମିଲଲା ବଲ ତ, ଅଂଶିକାର ନାତି। ସେ କୁକୁରା ବି ଏଡ଼େ ବୋଚୋ, ଏଡ଼କି ଏଡ଼କିଟା, ସେ ବୋଚୋକେ କେବକେ ବଢ଼ାବା ଯେ କେ ଜାନି। ମାତର ଆଏଜ୍ ଦାନା ଦୁରାଟା, ବେଲେ ସେ ଯେନ୍ ଛୁଆମାନକେ ନାଇଁ ମିଲସି କାହିଁ ଦାନା ଲାଗି ତାର୍ ବଡ଼ମା କହିଛନ୍। ଯଦି ମିଲବା ବେଲେ କିନି ହେଟା ଦେମୁ। ହେଟା ଖାଲି ଜଲ୍ଦି ଜଲ୍ଦି ବଢ଼ାସନ୍। ମୁନଗା ଫୁଲ୍ ଦୁରା ଆଜ୍ ଭାଜମା। କେନ୍ ଟୁକିଲ୍ ବି କିନି କାହାର୍ ଘରକେ ଘର୍ ଭାଙ୍ଗବାର୍ ଲାଗି ନାଇଁ ଯାଇଥାଏ, ସେ କିନି ଘର୍ ବସାବାର୍ ଲାଗି ଯାଇଥିସି। ଗୁଟେ ଟୁକିଲ୍ ନେ କେଁ ଗୁଟେ ପିଲାର୍ କିଛି ନାଇଁ ଯାଏ, ସମାଜରେ ତାର୍ କିଛି ଇଜ୍ଜତ୍ ନାଇଁ ଯାଏ, କିଛି ପ୍ରୋବ୍ଲେମ୍ ନାଇଁ ହୁଏ। ଲେକିନ୍ ଗୁଟେ ଟୁକିଲ୍ ଯଦି କିଛି ବି ଭୁଲ୍ କଦମ୍ ନେଲାନି, ତାର୍ ବହୁତ ସାରା କିଛି, ବହୁତ ସାରା ଜିନିଷ୍ ଚେଞ୍ଜ ହେଇଯାଏସି। ମୋର୍ କେସ୍‌ରେ ମୁଇଁ ବହୁତ୍ ମାନେ ଶୁନିଛେଁ, ବହୁତ୍‌ଟେ ଜିନିଷ୍ ସହିଛେଁ, ବହୁତ୍‌ଟେ ଜିନିଷ୍ ହେଇଛେ, ତ ବହୁତ୍‌ଟେ ଲୋକ୍ କହିଛନ୍, ତ ସେ ସବୁ ଜିନିଷ୍‌କେ ନେଇ କରି ମୁଇଁ କହୁଛେଁ। କେନ୍ କାହାର୍ ଘର୍ ଭାଙ୍ଗବାର୍ ଲାଗି ନାଇଁ ଯାଇଥାଏ। କାଣା ମୁଇଁ କାଣା ଆର୍ କହେମି କହ? ତ ଇନ କିନି ମା କହେଲେ ଯେ କପା ବାରିର୍ ମାଏଟ୍ କୁଡ଼ବୁ ଆର୍ ଫୁଲାବୁ, ଭଲ୍ ଲିପି ହେବା, ନାଇଁ ଫାଟେ ବଲିକରି। ତ ମୁଇଁ କାଣା କରିଛେଁ, କପା ବାରି, ଇଟା କିନି ନନୀ ଘରେ କପା କରିଥିଲେ ବୋଲ, ତ ସେଟା ଆମର୍ ଚୁଆଁ ନିକେ କିନି ମୁଇଁ ପାସେ ଏଖା କୁଡ଼ନି। ଯେତେବେଲେ କିନି ସବୁ ଡାଲ୍ ପତର୍ କେ ସରାସୁରି କନି ଆର୍ କୁଡ଼ନି ଯେ କିନି ସେନ ଖାଲି ଖପର୍ ଆର୍ ଇଟ୍ ବାହାରୁଛେ, ମାନେ ତୁକଡ଼ା ତୁକଡ଼ା ଛୋଟ୍ ଛୋଟ୍ ଇଟ୍ ଆରୁ ଖପର୍ ବାହାରୁଛେ। ତ କାହିଁରୁ ଆଇସ୍‌ଛେ ଯେ ମୁଇଁ ନାଇଁ ଜାନେ, ବାକି କିନି ହେନ୍ତା ହିଁ ବାହାରୁଛେ, ଯେତେ କୁଡ଼ମି ବେଲେ ହେତେ। ତ ରଫା ଗୁଟେ ବି ଯେନ୍ ପ୍ରକାରଟା ଯେ କିନି ସେ ରଫା ବି ନାଇଁ ଖୁପୁଥିଲା। ତ ଇ ସବୁ କାମ୍ କରସିଁ କାଣା, ଇ ସବୁ ଜିନିଷ୍ କାଣା ମୁଇଁ ଲୋକ୍‌କେ ଦେଖାବାର୍ ଲାଗି କରସିଁ କେଁ କହ? ମୁଇଁ ଘର୍‌କେ କେନ୍ତା କରି ସଜାମି, କେନ୍ତା ସୁନ୍ଦର୍ ଦିସ୍‌ବା, କେନ୍ତା କଲେ ଭଲ୍, ମାନେ ଇ ଘର୍ ଆମେ ବହୁତ୍ ବେଟର୍ ଜିନିଷ୍‌ଟା ଯଦି ଭାବ୍‌ମୁ ନେ କେଁ, ସେ ସବୁ ଜିନିଷ୍ ଆମ୍‌କେ କେବେ ବି ନାଇଁ ମିଲେ। ଯେନ୍ ଜିନିଷ୍‌ଟାକେ ଅଛେ ଆମର୍ ପାଖେ, ସେ ଜିନିଷ୍‌ଟାକେ କେନ୍ତା କରି ଆମେ ଭଲ୍ କର୍‌ମୁ, ହେ ଜିନିଷ୍‌ଟା ମୁଇଁ ଲୋକ୍‌କେ ଶିଖାସିଁ। ଲେକିନ୍ ହେ ଜିନିଷ୍‌ଟା କାଣା ଲୋକ୍ ନାଇଁ ଶିଖନ୍ କେଁ କହ? ଲୋକ୍ ଖାଲି ଗୁଟେ ଜିନିଷ୍‌ଟା ଜାନିଥିସନ୍ ଆର୍ ଗୁଟେ ତାନା ହିଁ ମାରି ଜାନିଥିସନ୍। ତ କାଣା କର୍‌ମା ସେ ଲୋକର୍ କଥାକେ କହ? ତ ଯେନ୍ ଘର୍‌ରେ ଆମେ ପହେଲା ରହୁଥିଲୁଁ, ସେ ଘର୍‌କେ ଟିକେ ଦେଖ୍‌ବେ, ଆଜିର ଘର୍‌କେ ଦେଖ୍‌ବେ ଯେ ଘର୍‌କେ କେନ୍ତା ସଜା ଯାଏସି, ଆର୍ ମୁଇଁ କେନ୍ତା କରି ମେହନତ୍ କରିକିନା ସବୁ କିଛି ମୁଇଁ ସେୟାର କରିଛେଁ, କେନ୍ତା ମେହନତ୍ କରିକରି ଇ ଘର୍‌କେ ମୁଇଁ ସଜଉଛେଁ। ଯଦି ମୁଇଁ ଇନ ରହବାର୍ ମନ୍ ନାଇଁ ଥିତା ବେଲେ ମୁଇଁ ସବୁ ଘର୍‌କେ ଏନ୍ତା କରି ସଜାତି କେଁ କହ? କି ଯେନ୍ ଜିନିଷ୍‌ଟା ଅଛେ ଆମର୍ ପାଖେ, ସେ ଜିନିଷ୍‌ଟା କେନ୍ତା କର୍‌ମୁ ଯେ ବେଟର୍ ବନ୍‌ବା ବଲ୍‌ତି କେଁ କହ? ମତେ ତ ଆର୍ ବେଟର୍ ଦରକାର୍, ମତେ ଆର୍ ବେଟର୍, ମାନେ ସେ ଜିନିଷ୍‌ଟା କେବେ ପୁରା ନାଇଁ ହୁଏ। ଯେନ୍ ଜିନିଷ୍‌ଟା ଅଛେ ନାଇଁ କେଁ, ଏବେ ଅଛେ, ସେ ଜିନିଷ୍ ଥି ଖୁସ୍ ରହବାର୍‌ଟା ନାଇଁ କେଁ, ମୁଇଁ ବହୁତ୍ ଭଲ୍‌ସେ ଶିଖିଛେଁ। ଲେକିନ୍ ଲୋକମାନେ ସାୟଦ୍ କିନି ସେ ଜିନିଷ୍‌ଟା ନାଇଁ ବୁଝିପାରନ୍ ଆର୍ ସେମାନକେ ବୁଝେଇ କରି ବି କିଛି ଲାଭ୍ ନାଇଁ ନା। ତ କୁଡ଼ି ତ ନାଇଁ ହଉଥିଲା, ହେଥିର୍ ଲାଗି କିନି ମୁଇଁ ବାଲ୍ଟିନ୍ ବାଲ୍ଟିନ୍ କରି ପାଏନ୍ ଆନିକରି ଢାଲି ଦଉଛେଁ। ଯଦି କୁଡ଼ି ହେବା ପଛକେ ବେଲେ ଦେଖ୍‌ମି। ଆର୍ ଇଥି କିନି ବସ୍ ଖାଲି କାଁଚ୍ ଅଛେ, ଖପର୍ ଅଛେ, ଇଟ୍ ଅଛେ, ଯେନ୍‌ଟା କିନି ଲିପ୍‌ବ କାନ୍ଥିକେ ବେଲେ କିନି ପୁରା ମାନେ ହାତ୍ ପୁରା ଛୁଲି ହେଇଯିବା ଜାନୁଛ। ତ ମୁଇଁ ପୁରା ରାଗ୍‌ରେ ଗରଗରେଇ ଯାଉଥିନି। ଏନ୍ତା ମାଏଟ୍ ଅଛେ ଆର୍ ଇଟାକେ ଫେର୍ ମା କହୁଥିଲେ ରେ ଇଟାକେ କୁଡ଼ବୁ ବଲିକରି। ଦେଖୁଛ, ଇଟାକେ କେନ୍ତା କରି କୁଡ଼ମି ଆର୍ କେନ୍ତା କରି ମାଏଟ୍‌କେ ଲିପ୍‌ମି, ଇଟା ମୋର୍ ହାତ୍ କଟି ନାଇଁ ଯିବା ବଲିକରି ଜାନିଛ ତ। ଆର୍ ମୋର୍ ହାତ୍ ମତେ ବହୁତ୍ ପ୍ୟାରି ରେ ବୁଆ, ସତ୍ କହେବାକେ ଗଲେ ହେବା। ମୁଇଁ ଆଗେ କିନି ଟୁକିଲ୍ ବେଲେ ଖୁବ୍ ମୋର୍ ହାତ୍‌କେ ଛାଏଁ ଦେଖେଁ, ଲେକିନ୍ ଏବେ ଛାଏଁ ନାଇଁ ଦେଖବାର୍ ନା ବଲ ତ। ତାପରେ ହେଟା କୁଡ଼ି କୁଡ଼ା ଦେଲି ଆର୍ ମୁନଗା ଫୁଲ୍ ଦୁରା ରାନ୍ଧମି ବଲିକରି କିନି ମୁନଗା ଗଛେ ଆଦ୍ରି ହଉଛେଁ। ଅଂଶିକା ଗଞ୍ଜ ଧରିକରି ଠିଆ ହେଇଛେ ଆର୍ ମୁଇଁ କିନି ସେ ମୁନଗା ଡାଲ୍‌କେ କଢ଼ାବାକେ ଚେଷ୍ଟା କରୁଛେଁ। ଫୁଲ୍ ରାନ୍ଧମି ବଲ ତ ହେଥିର୍ ଲାଗି। ଗଲା ବର୍ଷ ବି ଗୁଟେ ଦିନ୍ କି ଦୁଇ ଦିନ୍ ଏନ୍ତା ରାନ୍ଧିଥିନି, ଇଥର ତ ମିଲବାର୍ ବି ନାଇଁ। ହେ, ଯେତେ ଟ୍ରାଏ କଲେ ବି, ଲେକିନ୍ ମୁଇଁ ଜାଣା ଠାନିଛେଁ, ମତଲବ୍ କି ହେ ଜିନିଷ୍‌ଟା ମୁଇଁ ପୁରା କରି କରି ଛାଡ଼ମି, ଏଖା ଛାଡ଼ମି। ସେ ଜିନିଷ୍‌ଟା ଆର୍ କେତେବେଲେ ବି ନାଇଁ, ଅଧାରୁ ନାଇଁ ଛାଡ଼େ। ଯେନ୍‌ଟା ବି କରସି ମୁଇଁ ପୁରା ହିଁ କରସି, ଯାହା ହେଇଥାଉ। ସେଟା ମୋର୍ ସକ୍ସେସ୍ ବାଲା ଲଭ୍ ଷ୍ଟୋରି ବି ହେଇଥାଉ, ମାନେ ଲାଇଫ୍‌ରେ ଥରେ ଲଭ୍ କରିଥିନି ଆର୍ ସେ ଜିନିଷ୍‌ଟା ସକ୍ସେସ୍ ବି ହେଇଥିଲା। ଲଭ୍ ନାଇଁ କହ ବଲ ତ, ବସ୍ ଖାଲି ଏନ୍ତା ଗୁଟେ ଭାବିଥିଲି କିନି ଯେ ମାନେ ଇ ଲୋକଟା ମତେ ତ କମ୍ ସେ କମ୍ ଭଲ୍ ପାଏସି, ଏନ୍ତା ଭାବିଥିନି ଆରୁ ତ ବାକି ଲଭ୍ ସକ୍ସେସ୍ ହେଇଥିଲା। ତ ବସ୍ ସେଟା ଥିଲା କଥା। ଆରୁ ତାପରେ କିନି ଇଆଡ଼କେ ଆସ୍‌ନି, ହେଟା ସରକାରୀ ମୁନଗା, ଇଆଡ଼େ ଦେଶୀ ମୁନଗା। ଇନ କିନି ମୋର୍ ଅଂଶିକା ଆୟୁ କିନି ଷ୍ଟେଜ୍ ବନେଇଛନ୍। ନାଟ୍ କରବେ କେନୁ ନାଟ୍, କାଣା କହେମି ଆରୁ ସେ ନାଟ୍‌ର ପାଲା ନାଟ୍ କରଛନ୍, ଡଣ୍ ନାଟ୍ କରଛନ୍ ଯେ ବୁଆ। ତ ଇନ ବି କିନି ଫୁଲ୍ ବହୁତ୍ କମ୍ ଅଛେ। ଆରୁ ମୁଇଁ ଆରାମ୍ ସେ କରିକିନି ସେ ଡାଲ୍‌କେ ଘୁଚଉଛେଁ ବଲ ତ, ନାହେଲେ ମୋର୍ ଟ୍ରାଇପଡ଼୍‌ରେ ଯଦି ବାଜି ବୁଜା ଯିବା ବେଲେ ପରିଯିବା ବଲିକରି। ତାପରେ ଇନ ଫୁଲ୍‌କେ ତୁଲି ପକାନି, ଆର୍ ମା କିନି ଡାଲ୍‌କେ ତୁଲଲେ, ମୁଇଁ ଡାଲ୍ ରାନ୍ଧମି ବେଲେ, ଆରୁ ମୁଇଁ ଫୁଲ୍‌କେ ତୁଲନି। ଫେର୍ କମେଣ୍ଟ କରବେ ଯେ ଦିଦି, ତମର୍ ଶାଶୁ ମାର୍ ଜଁଟ୍ ଫୁଟିଛେ କେନ୍ତା ବଲିକରି। ତ ମୋର୍ ଶାଶ୍‌କେ କିନି ଶିବ ଖେଲସି, ମୁଇଁ ଆଗରୁ ବହୁତ୍ ଥର୍ କହିଛେଁ, ଫେର୍ ଆଏଜ୍ ବି ଫେର୍ ଥରେ କହିଦଉଛେଁ। ତାପରେ ଆମେ ହଁ, ସେମାନେ ଡାଲ୍ ତୁଲଲେ, ଆମେ ଫୁଲ୍ ତୁଲଲୁ, ଆରୁ ଇଟା ସବୁକେ ନେଇକରି ରନ୍ଧା ବଢ଼ା କର୍ମୁ। ତ ବସ୍ ସେଟା ଥିଲା କଥା। ଆରୁ ମୁନଗା ଫୁଲ୍ କିନି ବହୁତ ଟେଷ୍ଟି ଲାଗ୍ସି ଆକ୍ଚୁଆଲି, ବହୁତ ମାନେ ପୁରା ମାନେ ଅଲଗା ପ୍ରକାର ଗୁଟେ ଟେଷ୍ଟ ଆଏସି। ଯଦି ବାଇଗନ୍, ଆଲୁ, ଫୁଲ୍ ବରି ସବୁ ଦେଇକରି ରାନ୍ଧବନି, ବହୁତ ଭଲ୍ ଟେଷ୍ଟ ଆଏସି। ତ ଇଟାକେ ମୁଇଁ ପହେଲା ବାଛି ପକାସି, ଗୁଟେ ଲୋକ୍ ହିଁ ମୁଇଁ ଖାଇମି, ଆର୍ କିଏ ଖାଇବା? ମୋର୍ ଦୁଇଟା ଖାଇବେ ବୋଲଛ କାଏଁ? ସେମାନେ ଇ ସବୁ ଜିନିଷ୍ ନାଇଁ ଖାଅନ୍, ପୁରା ମା ଉପରେ ଯାଇଛନ୍ ପରେ, ଆର୍ କାଣା କି ଖାଇବେ? ଛୋଟ୍ ବେଲେ କିନି ଦେବ୍ ଯେନ୍ତା କରନ୍ ଯେ ଘରର୍ ଚଉଲ୍, ଧାନ୍ ମନକେ ଚୁରେଇ ନି ନି କରି ଦୁକାନେ ବିକି ଦିଅନ୍ ପରେ, ଜାନିଛ। ମୁଇଁ ମାତର୍ କେବେ ବି ହେନ୍ତା ନାଇଁ କରୁଥାଇ ବଲ ତ, ମୋର୍ ମା'କେ ଯେନ୍ଟା ବି କହି କରି ନେମି ତ ନେମି। ଆରୁ ଆମର୍ ଘର୍ ଦୁଆର୍କେ ଯଦି ଚନା ହରିଆ ଆସ୍ବା, ସେ ଯେନ୍ ଚନା ଚାଟ୍ କି ବରଫ୍ ଏନ୍ତା ଆନ୍ଲେ କିନି ମୁଇଁ ପଏସା ମାଗ୍ମି, ଲେକିନ୍ କେବେ ବି ଚଉଲ୍ ନି କରି କିନି ମୁଇଁ ବିକାବୁକି ନାଇଁ କରୁଥିନି। ଆର୍ ଧାନ୍ କିନି ଆମେ କୁଲଜି ଯିମୁ ଆମର୍ ଖେତ୍କେ ବେଲେ କିନି ସେ କୁଲଜିଲା ଧାନ୍କେ ବିକ୍ମୁ ପଛେ, ଆର୍ ମୁଇଁ କେବେ ବି ଧାନ୍ ଚଉଲ୍ ଘରୁ ନି କରି ବିକାବୁକି ନାଇଁ କରୁଥାଇ। ତ ମୋର୍ ଛୁଆମାନେ ବି ହେନ୍ତା ନାଇଁ କରନ୍ କେବେ ବି। ଘରକେ ପୁରା ମେଲା କରିଦେସି ଆର୍ ଯାଏସି ବି, କେବେ କିଛି ହେନ୍ତା ନାଇଁ କରନ୍। ଦେବ୍ ବାଗି ଭଲଗା ନାଇଁ ଏ ବଲସି ରେ ମୁଇଁ, ଜାନିଛ। ଲୋକମାନେ କହେବେ ପୁରା କିନି ବୁଝକା ବୁଝକା ନି କରି ପରେ ବିକି ଦିଅନ୍, ସେଟା ବି ହରକତ୍ ମାନେ ଦେଖନୁ। ତ ବସ୍ ଏବେକା ଇଟା ମୁଇଁ ଯାଇଥିନି ଦୁକାନ, ଆର୍ ଇଟା ଶାଗ୍ ଏତ୍କି ବାହାରିଥିଲା ସେ ଫୁଲ୍, ତ ସେଟାକେ ମୁଇଁ ଇଟା ରାନ୍ଧମି। ଆର୍ ଦୁକାନ ଯାଇକରି କିନି ଆନିଥିଲି ସାମାନ, ତ ଇଟା ମୁଇଁ ସବୁ କହୁଥିଲି, ବାକି ଭିଡିଓ ବହୁତ ଲମ୍ବା ହେଇଗଲା, ସେଥିର୍ଲାଗି ମୁଇଁ ଭଏସ ଓଭର ଦେଇ ଦେଇଛେଁ। ତ 450 ଟଙ୍କା, 350 ଟଙ୍କାର ସାମାନ ଆନ୍ନି ବଲ ତ, ଏଟା ସରସୋ ତେଲ୍ ଗୁଟେ ଆନିଛେଁ, କାନେ ବି ପକେଇ ହେବା, ଆରୁ ଲିଆ ଲୁଇ ବି ଭାଜିଲେ ହେବା। ତାପରେ ରାଧା ସୋପ୍ ଆନିଛେଁ, ରାଧା ସୋପ୍ ବେଲେ ପିଠା ବନାମି କିନି ହେଥିର୍ଲାଗି ଆନିଛେଁ। ଆରୁ ତାପରେ କିନି ଇନ ପିଆଜ୍ ଗୁଟେ ଦେମି, ମିର୍ଚା ଗୁଟେ ଦେମି, ପାତଲଘଣ୍ଟା ଗୁଟେ ଦେଇକରି ଶାଗ୍କେ ରାନ୍ଧି ପକାମି। 1.5 କେଜି ତେଲ୍ ଆନି ପକେଇଛେଁ, ଗଲା ଥର 10 ତାରିଖ ଦିନ ମୁଇଁ 1.5 କେଜି ତେଲ୍ ଆନିଥିନି, ଆଏଜ୍ କେ 10 ତାରିଖ ଉପରେ ହେଇଗଲା ନା, ତ ତେଲ୍ ବି ଅଛେ ତାଲି ବଲ ତ ହେଇଥିତା, ବାକି କିନି ଫେର୍ ବି ମୁଇଁ ଆନି ପକାଲି। ଯାଇଥିଲି ଦୁକାନକେ ବେଲେ ଚିନି କେଜି ଆନି ପକାଲି, ଏନ୍ତା କରି ଆନିଲି ବେଲକେ 350 ଟଙ୍କାର ସାମାନ ହେଇଥିଲା। ଆରୁ ମୁଇଁ କାଣା କହେମି, ଘାଏ କିନି ଯେନ୍ ଲୋକମାନେ ମତେ ଜଜ୍ କରସନ୍ କିନି, ସେମାନେ ଘାଏ ଦେବ୍ର ବି କଥାବାର୍ତ୍ତା ଟିକେ ଶୁନି ପକାତେ, ଜାନି ଯାଏତେ କାଣା ଆରୁ କେତେ ଦୂର ତ କଥା ସତ୍ ଏ, କାଣା ସତ୍ ଏ, କାଣା ମିଛ୍ ଏ ବଲିକରି। ତ ଏନ ସୋୟାବିନ୍ ବଡ଼ି ତୁରା ଆନିଥିଲି, ସେଟାକେ ମୁଇଁ ଡବା ଗୁଟେରେ ଭରି କରି ରଖି ଦଉଛେଁ, ଯଦି ଜରି ସାଙ୍ଗେ ରଖଲେ କିନି ଖରାପ ହେଇଯାଏସି କିନି, ହେଥିର୍ ଲାଗି। ତାପରେ ସବୁ ଜିନିଷ୍ ଇଟା ଖୁରିନା ମଜା ସାବୁନ୍ ବି ଆନିଥିନି। ଖୁଟିରେ କିନି ଯେତେ ବି ମୁଇଁ ଭାବସିଁ କିନି ଖୁଟିରେ ନାଇଁ ଉଲାହେଁ ବଲିକରି, ସେତେ ଖୁଟିରେ ଉଲଉଥିସି। ଜରି ମନକେ ସବୁ କିନି ଇ ଲକେ ସେ ଲକେ ଖୁଟିରେ ଉଲେ ଉଲେ କରି ରଖୁଥିସି। କାଁ କର୍ମି ଆର୍ କହ? ମୁନାରେ ଯଦି ଭରି ଭରି ରଖ୍ମି ବେଲେ ବି ହେତା, ଲେକିନ୍ ଖୁଜ୍ଲା ବେଲେ ମତେ ସୋର୍ ନାଇଁ ଆସେ ଯେ କେନ୍ ଲକେ କାଣା ରଖିଥିନି କାଁ ବଲିକରି। ଫେର୍ ଘିନି ଆନି ଯିମି। ଆର୍ କରମଙ୍ଗା କିନି କାଣା କହେସ ଦିଦି ବୋଲଥିଲେ, ତ କରମଙ୍ଗା କିନି ଷ୍ଟାର ଫ୍ରୁଟ୍କେ କହେସୁଁ ଆମର୍ ଆଡ଼େ। ଆଏଜ୍ କିନି ମୁଇଁ କରମଙ୍ଗାର ଆଚାର୍ ବନାମି, ତ ଆପଣମାନଙ୍କ ସାଙ୍ଗେ ବି ସେୟାର କରମି। ତ ଇନ ପହେଲା ଶାଗ୍ ତ ରାନ୍ଧି ସାରସି, ତାର୍ ପରେ ସିନା ନା କରମଙ୍ଗାର ଆଚାର୍ ବନାମି ନି କେଁ। ତ ଶାଗ୍କେ ବସେଇଦେନି, ଇଟା ସରିଗଲା ଶାଗ୍ ରନ୍ଧା, ଆରୁ କିଛି ବି ନାଇଁ ଦି, ନା ଆଲୁ, ବାଇଗନ୍, ବରି କିଛି ବି ନାଇଁ ଦି। ତାପରେ ଆସ୍ନି ଷ୍ଟାର ଫ୍ରୁଟ୍କେ କିନି, ଇଟାକେ ମୁଇଁ ପୁରା ମାନେ କାଟି ପକାମି ସୁନ୍ଦର ମସ୍ତ, ମାନେ ଦୁକାନୁ ଘିନି ଆନସୁଁ ଯେ କିନି ଟିକେ ମିଠା ଲାଗ୍ସି, ଇଟା କାଁ କାଜି ଏତ୍କି ଖଟା ଲାଗ୍ସି ଯେ ନାଇଁ କହନା। ତାପରେ କିନି ବାପା ଆସ୍ଲେ ଆର୍ ବାପା କହେଲେ, "ଜାନ୍ ମୁଇଁ କାଟି ଦେସି" ବେଲେ। ତାପରେ କିନି ବାପାକେ ଧରେଇ ଦେନି, "ହଁ, ତମେ କାଟ ହେନ୍ତା ହେଲେ" ବେନି, ଆର୍ ଧରେଇ ଦେଇକରି ମୁଇଁ ଖୁସ୍ କରି ଭିତରକେ ପଲେଇ ଗନି। "କାଟି ଦେସି ଆନ୍, କାଟି ଦେସି ଆନ୍" ବେଲେ, "ତୁ କାଟି ଦିଅ ହେନ୍ତା ହେଲେ" ବେନି। ଶାଗ୍ ବି ହେଇଗଲା ଇନ। କେଡ଼େ ଖନ୍ ଶାଗ୍ ଦେଖ, କଢ଼େଇଟି ବି ନାଇଁ ଦିଶବାର୍। ଫୁଲ୍ ବରି ବାଇଗନ୍ ତୁରା ଦେଇଥିଲେ ବନେଇ ହେଇଥିବା, ଲେକିନ୍ ଆମ ଘରେ ଦୁଇଟା ଜିନିଷ୍ ନାଇଁ ନା। ହଏନି, ଆଚାର୍ ବାଗି ମୁଇଁ ଚାଖି ଚାଖି ଖାଇମି। ଆରୁ ଷ୍ଟାର ଫ୍ରୁଟ୍ର ଆଚାର୍ ବନାମୁ, ଆମର୍ ସାଇଡ଼୍ କରମଙ୍ଗା କହେସୁଁ ହେଟାକେ ବଲ ତ, ମତେ ପଚରୁଥିଲେ। ମୁଇଁ ମୋର୍ ଷ୍ଟାଇଲ୍ରେ ବନାମି, ୟୁଟ୍ୟୁବ୍ରେ ଯେନ୍ ଯେନ୍ଟା ବି ଦେଖିନି କିନି ମତେ ଗୁଟେ ବି ପସନ୍ଦ ନାଇଁ ଆସ୍ଲା। ମୋର୍ ଷ୍ଟାଇଲ୍ରେ ବନାମି ଆଚାର୍ ଆରୁ ଯେନ୍ଟାକି ମୁଇଁ ବନାସି। ସୋ, ମସ୍ତ ଇଟା କଲି କଲି କରି କଟା ହେଇଛେ। ଖରାରେ ଟିକେ ଦେଇଦେସି, ଯେନ୍ତା କି ଇଟାର ପାଏନ୍ ଟିକେ ଶୁଖିଯିବା, ବହୁତ ପାଏନ୍ ବାହାରିବା ନାଇଁ ହେଲେ। ଯେନ୍ ଷ୍ଟାର ଫ୍ରୁଟ୍ କିନି ଇଟା ବେଶୀ ଦିନ ତକ୍ ଲାଷ୍ଟିଂ ନାଇଁ କରେ, କେନ୍ତା କହ? ସବୁ କିନି ଦାଗ ଲାଗିଛେ, ଫ୍ରେଶ୍ ନାଇଁ ଏ, ହେଥିର୍ ଲାଗି। ଆଉ ଆଜକେ ଖାଇବାକେ ଇଟା ଇଚ୍ଛା ଲାଗୁଛେ। ବାଃ। ପ୍ରିପାରେସନ୍ କରି ସାରିଛେଁ ଆରୁ ଇନ କିନି ତବା ଗୁଟେରେ ଜିରା, ଧନିଆ, ପାନ୍ ମୁହୁରି ଆରୁ ସୋର୍ଷୋ, ତାପରେ କଲା ଜିରା, ମେଥି ଇ ସବୁ ଦେଇକରି କିନି ମୁଇଁ ତବାରେ କଢ଼େଇ ତି ନାଇଁ ସେ ବଲ ତ ଦୁଇଟା କଢ଼େଇ ଯାକ ଆମର୍ ଲଟ୍କା ହେଇଛେ। ଗୁଟେ ଥି ଶାଗ୍ ରାନ୍ଧିଛେଁ ଆର୍ ଗୁଟେ ଥି ତେଲ୍ ହେଇଛେ। ତ ମୁଇଁ ତବାରେ କିନି ଇଟାକେ ଟିକେ ଗରମ୍ କରିଦଉଛେଁ। ଆକ୍ଚୁଆଲି ସବୁକେ ମୁଇଁ ଭାଜି ଭାଜି ରଖିଛେଁ ଅଲରେଡ଼ି ବଲ ତ, ବାକି ଫେର୍ ବି ଟିକେ ଗରମ୍ କରିଦଉଛେଁ କିନି। ତ ଇନ ସବୁ ଟିକେ ଟିକେ ଦେଇକରି ଟିକେ ମାନେ ପଞ୍ଚ ଫୁଟଣା ବି, ଫୁଟଣା ଟିକେ ଦେମି ବଲ ତ, ପାଞ୍ଚଟା ଜିନିଷ୍ ଯେନ୍ଟା କି ଜିରା, ସୋର୍ଷୋ, ମେଥି, ପାନମୁହୁରି ଏନ୍ତା କନେ କେଁ। ତ ସେଟା ଟିକେ ଫୁଟଣା ଆରୁ ଇନ ଇଟା ଅଧାକେ ମୁଇଁ ଭାଜୁଛେଁ, ଯେନ୍ଟା କି ମୁଇଁ ପାଉଡର ବନାମି। ତ କେନ୍ତା କରି ବନାସନ୍, ଯେନ୍ଟା କି ମୁଇଁ କିନି ମୋର୍ ହିସାବରେ ବନାମି। ଆରୁ ମୁଇଁ ଭିଡ଼ିଓରେ ଦେଖିଲି, ମତେ ଟିକେ ଖାସ୍ ନାଇଁ ଜମଲା, ତ ମତେ ଭଲ୍ ନାଇଁ ଲାଗଲା। ତ ମୁଇଁ ଚିନିରେ ବନାମି ବଲ ତ, କାରଣ ମତେ ଚିନିରେ ହିଁ ମତେ ଭଲ୍ ଲାଗ୍ସି। ଆର୍ ଗୁଡ଼୍ରଟା କିନି ମୁଇଁ ଖଣ୍ଡେ ପାଗ୍ ନାଇଁ ପାଏ, ସତ୍ କହେବାକେ ଗଲେ। ଆର୍ ଗୁଡ଼୍ ବହୁତ୍ ରେଟ୍ ହେଇଛେ। ଗୁଡ଼୍ରେ ମୁଇଁ ପିଠା ନାଇଁ ବନେଇ ପକାସି ଯେ ବୁଆ, ମୁଇଁ ଆଚାର୍ ବନାସି କେଁ। ତ ପହେଲା ତେଲ୍ ଥିଲା, ତ ସେନ ସୋର୍ଷୋ ତେଲ୍ ଟିକେ ଦେଇଦେନି। ଆଚାର୍ରେ କିନି ସୋର୍ଷୋ ତେଲ୍ ଦେଲେ ଭଲ୍ ଲାଗ୍ସି। ତାପରେ ତେଲ୍ ଗରମ୍ ହେବାର୍ ଭିତରେ କିନି ମୁଇଁ କାଣା କରମି, ପାନ୍ ମୁହୁରି ଇଟା ମାନେ ଯେତେ ଅଛି ନାଇଁ କେଁ, ଯେନ୍ ଫୁଟନା, ତ ହେଟାକେ ଦେଇଦେମି। ଆର୍ ହେଟା ଫୁଟ୍ଲା ପରେ କିନି ସେନ ମୁଇଁ ଯେନ୍ ଷ୍ଟାର୍ ଫ୍ରୁଟ୍କେ ମୁଇଁ କାଟି କାଟି କରି ସୁନ୍ଦର୍ ସୁନ୍ଦର୍ କରି ରଖିଛେଁ, ହେଟାକେ ଦେଇଦେମି। ତ ତେଲ୍ ଗରମ୍ ହେଲା ପରେ ବୋଲେ ତ ବସ୍। ଆରୁ ନର୍ମାଲି ବହୁତ ବହୁତ ଟେଷ୍ଟି ବନିଥିଲା। ବାକି ମୁଇଁ ଆଗରୁ ଆଗରୁ କହିଦଉଛେଁ, ବହୁତ ଟେଷ୍ଟି ବନିଥିଲା। ଆପଣମାନେ କେନ୍ତା କରି ବନାସନ୍, ଯଦି ବନାସନ୍ ହେଲେ ମୋର୍ ସାଙ୍ଗେ ବି ସେୟାର କରବେ। ନେକ୍ସଟ ଟାଇମ୍ ଫେର୍ ଆପଣମାନଙ୍କର ବି ରେସିପି ମୁଇଁ ସେୟାର କରମି। ଆରୁ ସେନ ମୁଇଁ କହି ବି ଦେମି ଆପଣମାନଙ୍କର ନାଁ, ମାନେ ଅମକ କି ଢିମକର ରେସିପି ଇଟା ମୁଇଁ ଇ କରିଛେଁ ବୋଲିକରି। ତ ଯଦି ଆପଣମାନେ ଯଦି ଜାନସନ୍ ବେଲେ କିନି ମୋର୍ ସାଙ୍ଗେ ସେୟାର କରବେ। ଆୟୁ କିନି ଫେର୍ ଘିନି ଯାଇଥିଲା ଆଏଜ୍ ଷ୍ଟାର୍ ଫ୍ରୁଟ୍। କାଁ କରବା ଯେ ହେନ୍ତା କରିଛି ମୁଇଁ ବୁଝି ନାଇଁ ପାରେ। ଇଟା ତ ଥିଲା ଯେ ଦେଖ ହେ ମୁଇଁ ଖାଏବାର୍ ନାଇଁ, ଖଟା ବହୁତ ଜାନିଛ, ଦାଁତ ପୁରା ଟର୍ କରି ଯାଉଛେ, ମୁଣ୍ଡ ଟେକି ହେଇଯାଉଛେ। ହେଥିର୍ ଲାଗି ମୁଇଁ ଖାଏବାର୍ ନାଇଁ। ଫେର୍ ବି କିନି ସେ ଆର୍ ଘାଏ ଘିନି ଯାଇଛେ। କାଁ କରବା ଯେ କିଜାନେ, ମୁଇଁ କହେଲି ବି ନାଇଁ ଯାରେ ବୋଲିକରି, ସେ ମାନଲା ନାଇଁ। ଫେର୍ ମୁଇଁ ଯାଉଛେଁ ତ ଆନମି ତ, କାଁ କରବ ଆରୁ। ଇଟା ଖରାପ୍ ହେଇଯାଉଥିଲା ନା ଜାନିଛ, ପୁରା ଦାଗ୍ ଲାଗି ଲାଗି ପୁରା ଖରାପ୍ ହେଇଯାଉଥିଲା। ହେଥିର୍ ଲାଗି ମୁଇଁ ଭାବଲି ଇଟାକେ ଚାଲ ଆଚାର୍ ବନାସି। ଆର୍ ମୁଇଁ କେବେ ବି ନାଇଁ ବନେଇଥିଲି, ତ ହେଥିର୍ ଲାଗି ମୁଇଁ ୟୁଟ୍ୟୁବରେ ସର୍ଚ୍ଚ କନି, ମତେ ୟୁଟ୍ୟୁବ୍ର ଗୁଟେ ବି ଜମଲା ନାଇଁ। ତ ମୁଇଁ ହେଥିର୍ ଲାଗି ମୋର୍ ମନ୍କେ ମନ୍ ମୁଇଁ ବନେଇ ପକଉଛେଁ। ତ ଇନ ମିର୍ଚା ପାଉଡର୍ ଦେଇଛେଁ ହେଁ, ଆରୁ ଚିନି, ଆରୁ କଲା ନୁନ୍ ଟିକେ, ଆରୁ ଧଲା ନୁନ୍ ସ୍ୱାଦ୍ ଅନୁସାରେ। ତ ଚିନି ଦେଇଦେଲି ଇନ। ଆପଣମାନେ ଯଦି ବେଶୀ ଚିନି ଖାଏସନ୍ ବେଲେ ବେଶୀ ଚିନି ଦେବେ। ତ ମୁଇଁ କାଣା ଭାବୁଛେଁ ଜାନୁଛ କିନି, କାରଣ ଇଟା ଷ୍ଟାର୍ ଫ୍ରୁଟ୍ଟା ଖରାପ୍ ହେଇଥିଲା ନା, ପ୍ଲସ୍ କିନି ମୁଇଁ କେବେ ବି ନାଇଁ ବନାବାର୍, କେନ୍ତା ଲାଗ୍ବା କେନ୍ତା ନାଇଁ ମୁଇଁ ଜାନେ ବି ନାଇଁ ଟେଷ୍ଟ, ହେ କିନି। ତ ହେଥିର୍ ଲାଗି କିନି ଟିକେ ଜଗି ଜୁଗା କରି ଟିକେ କମ୍ ଚିନି ଦଉଛେଁ। ଯଦି ଭଲ୍ ଲାଗ୍ବା ବେଲେ ଆରୁ ଥରକେ ଟିକେ ଅଧିକା ଦେମି। ତ ଇନ କିନି ପୁରା ପାଏନ୍ ପଝରି କରିକିନି, ଏତେ ଛୁଚା ପାଏନ୍ ଥିସି ନା ବାଗି ଲାଗ୍ସି, ଜାନିଛ, କିଛିଟା ନାଇଁ ଥାଏ ବାଗି ଲାଗ୍ଲା ମତେ, ଖାଲି ପାଏନ୍। ତାପରେ ଇଟା ଟିକେ ବାଗି କିନି ଜଗଲା ପରେ କିଛି କଲର୍ ଏନ୍ତା ଆସିଥିଲା। ଇଟା ସବୁ କିନି ମିର୍ଚା ପାଉଡରର ଅସରେ। ତାପରେ ଯେତେ ମସଲାକେ କିନି ମୁଇଁ ସିଲ୍ରେ ରୁଚି ଦେଇଥିନି, ଗ୍ରାଇଣ୍ଡରରେ ନାଇଁ ରୁଚି। ଦରଦରା ଥିଲେ ହିଁ ଭଲ୍ ଲାଗ୍ସି ମସଲାଟା କିନି, ଇଏ ମାନେ ଯେନ୍ ଆଚାର୍ ଦେଲାଟା। ତ କଲର୍ କେନ୍ତା ଦିଶୁଛେ ଆପଣମାନେ କହେବେ। ଆଉ ଇଟା ହିଁ ଏନ୍ତା ହିଁ କଲର୍ ଆସିଥିଲା ଭାଇ, ମୁଇଁ ମିଛ୍ ନାଇଁ କହବା, ଇଟା ରିଅଲ୍ କଲର୍ ଆର୍ ଇଟା ବିନା ଫିଲ୍ଟର ବାଲା କଲର୍ ଏ। ତ ଏନ୍ତା ହିଁ ଆସିଥିଲା, ମସ୍ତ ଲାଗୁଥିଲା। ଆର୍ ଇନୁ ଆର୍ ବି ଡାର୍କ କଲର୍ ଦିଶୁଥିଲା ପଛେ ରିଅଲ୍ରେ, ଜାନିଛ। ତ ବସ୍, ଆରୁ ଇଟା ତାପରେ ତ ହେଇଗଲା ରେଡି, ବନ୍ଦ କରିଦେନି। ଆପଣମାନେ ଯେ ଶୁଖା କରବାର ଥିଲେ ଶୁଖା କରବେ, ସେଟା ଆପଣମାନଙ୍କର ମନ୍ ଏ। ତ ମୁଇଁ ଫାର୍ଷ୍ଟ ଟାଇମ୍ ବନାନି, ବହୁତ ଟେଷ୍ଟି ଲାଗୁଥିଲା। ଅଂଶିକା ତ ହାତ୍ ଚାଟି ଚୁଟା କରି ଖାଇ ପକାଲା, ଜାନିଛ। ତାପରେ ଅଂଶିକାକେ ଇଟା ମୁଇଁ କାଢ଼ି ଦଉଥିଲି, ଅଂଶିକା ନି, ଆମେ ସବକର୍ ଲାଗି ହିଁ କାଢ଼ୁଥିନୁ। ଆରୁ ତାପରେ ଡବାରେ ମୁଇଁ ଇଟାକେ ଭରି କରି ଖରାରେ ରଖିଦେମି। ତ ଇଟାକେ ସବକର୍ ଲାଗି ମୋର୍ ଗିନାତି କାଢ଼ୁଛେ ନା। ଇ ଦୁଇଟା ମୁଇଁ କେତେବେଲେ ମୁଇଁ ଭିଡ଼ିଓ ଘରେ ଏଡ଼ିଟ୍ କଲା ବେଲକେ କିନି କାଢ଼ି କରି ଅଲରେଡ଼ି ଖାଇ ସାରିଥିଲେ ନା, ଜାନିଛ। ମୁଇଁ ଜାନି ନାଇଁ ଥାଇ ୟାର୍ କେନ୍ତା ଲାଗୁଛେ ବୋଲେ ଟେଷ୍ଟି। ଷ୍ଟାର ଫ୍ରୁଟ୍ ଆଚାର। ମସ୍ତ ଲାଗୁଛେ। କେତେ ଟିପି ଖାଲି ଚଖସି ମୁଇଁ। ଆଚାର। ମତେ ଦେସି ଆଚାର ଦେଖ। ବାଏ।